ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ଆଜି 17 ଅଗଷ୍ଟ ଦିନେ ସନ୍ଧ୍ୟା ପ୍ରାୟ 7:30 ବଜେ ବରପାଲିର ରେଲୱେ ଫାଟକନୁ ଅଜବ ଘଟଣାଟେ ହେଲା। ବରଗଡ଼ନୁ ବଲାଙ୍ଗୀର ଯାଉଥିବା ଗୁଟେ ମାଲବୁଝା ଟ୍ରେନ୍‌ର ଇଞ୍ଜିନ୍ ବୁଗିମାନକରନୁ ଖୁଲିକରି ଷ୍ଟେସନ ଆଡ଼କେ ପଲେଇଗଲା। ବୁଗିମାନେ ଫାଟକନୁ ଠିଆ ହେବାର ଯୋଗୁଁ ଦୁହି ଆଡ଼େ ଗୁର୍ଦୁଟେ ଭିଡ଼ ଜମା ହେଇଗଲା। ରେଲୱେର କର୍ମଚାରୀମାନେ ଆସିକରି ଇଞ୍ଜିନ୍ ସାଙ୍ଗରେ ବୁଗିମାନକେ ଜୁଡ଼ଲା ପରେ ଟ୍ରେନ୍ ଆଗକେ ଗଲା। ପ୍ରାୟ ଅଧା ଘଣ୍ଟାନୁ ବେଶୀ ସମୟ ତକ୍ ଯାତାୟାତ ଅଟକି ଯାଇଥିଲା। ହେନ୍ତା କାଏଁକରି ହେଲା, ତାର୍ ତଦନ୍ତ କରାଯିବା କାଏଁ? ଦେଖାଯାଉ ଆଗକେ କାଣା ହଉଛେ। ବିଏନ୍ ନ୍ୟୁଜ୍‌ରେ ଭଲ୍ ଭଲ୍ ଆଉ ସଠିକ୍ ଖବର ଦେଖବାର୍ ଲାଗି ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍ ଆଉର୍ ନିଜର୍ ନିଜର୍ ବହୁମୂଲ୍ୟ ମତାମତ ଦଉନ୍। ଧନ୍ୟବାଦ। ଜୁହାର।